ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ମା ସମଲେଇଙ୍କର କୃପାରୁ ସମସ୍ତେ ଭଲରେ ଥିବେ ଆର୍ ଖୁସିରେ ବି ଥିବେ। ଆଜି ଦିନ ହେଇଗଲାନ ସୋମବାର ତାରିଖ, ତାରିଖ ହେଇଗଲାନ 27 ତାରିଖ। ତ ଏଇଟା ଦେଖୁନ୍, ସକାଲୁ ବେଲେ କାଣା କି ମୋର୍ ଛୁଆମାନଙ୍କୁ ମୁଇଁ ସ୍କୁଲ ପଠେଇଦେଲି ଆର୍ ମୁଇଁ ବାହାରି ପଡ଼ିଛେଁ ସାଲେଭଟା ମୋର୍ ନାନୀ ଘରକେ ଯାଉଛେଁ। ଆର୍ କାଁ ହେଲା ଯେ ମୁଇଁ ଯାଉଛେଁ ଆରୁ କେନ୍ଥିର୍ ଲାଗି ଯାଉଛେଁ, ସେଟା ବି ମୁଇଁ କହେମି। ଆପଣମାନେ ଦେଖିକରି ଭିଡ଼ିଓ ବି ଜାନିପାରବେ। ତ ଚାଲୁନ୍, ଇନ ଟିକେ ଭିଡ଼ିଓ କରି ନାଇଁ ହେବା ରାସ୍ତାରେ। ଆର୍ କାଣା ହେଇଛେ କି ରାସ୍ତାଟା ନୂଆ ବନଉଛନ୍, ତ ସେଥିର୍ ଲାଗି ଖାଲ୍ ଢିପ୍ ଗୁଟେ ଅଛେ। ତ ସେନେ ମତେ ଫୋନ୍ ଧରିକରି ଭିଡ଼ିଓ କରବାଟା ଟିକେ ଡର୍ ଲାଗୁଛେ। ତ ଚାଲୁନ୍, ମୁଇଁ ଅମେଇସି ଆର୍ କଥା ହେମି। ତ ଇହାଦେ ଆମେ ପହଞ୍ଚି ଗଲୁନ ସାଲେଭଟାକେ ଆର୍ ମୋର୍ ନାନୀ ଘରକେ। ମୋର୍ ନାନୀ ଘରେ ପୁରା ସବୁ ସାରିଲାନ, ଛୁଆମାନେ ବି କିଏ ନାଇଁନ, ଖାଇ ପିଇକିରି ଗଲେନ। ମତେ ଛାଡ଼ିକରି ପଲାଲେ, ବାପା ଆନି ଛାଡ଼ିଥିଲେ। ନାଇଁ ହେଲେ ତ ଆମେ ବସ୍ରେ ଆସ୍ମୁ ବୋଲୁଥିଲୁ, ନାନୀ ସାଙ୍ଗେ ବସ୍ରେ ଆସ୍ମୁ ବୋଲି ଭାବିଥିଲି। ହେଲେ କାଁ କରବ, ଯେନ୍ ଉପାସ କରସି ମୋର୍ ମୁଡ଼ଟା ଦୁଖାସି ଟିକେ ଟିକେ, ସେଥିର୍ଲାଗି ବୋଲି ବସ୍ରେ ନାଇଁ ଆସି। ଆଉ ଖରା ବି କରୁଛେ ନା, ଖରାରେ ଯଦି ଟାଇମ୍ ହେଇଯାଇଥିଲାନ, 11 ବାଜିଥିଲାନ, ବସ୍ରେ ଆସ୍ବ, ଫେର୍ ଖରାରେ ଆସ୍ବ, ତ ବାନ୍ତି ମୁନ୍ତା ହେବା, ବାନ୍ତି ତ ହେସି ମତେ ଏନ୍ତି, ତ ବାନ୍ତି ମୁନ୍ତା ହେବା ବୋଲି ମୁଇଁ ନାଇଁ ବୋଇଲି। ବେଲେ ଫେର୍ ବି ବାହାରୁଥିଲି ଯିବାର୍କେ, ତାଙ୍କ ବୋଇଲେ କି ଚାଲ ଛାଡ଼ିଦେମି, ବାନ୍ତି କରବ ବୋଲେ ଫେରି ଆଉ ହଇରାଣ ହେବ, ଉପାସ କରିଛ ବୋଇଲେ ତ ଆଉ ଛାଡ଼ିଦେଲେ, ବେଶୀ ତ ଟାଇମ୍ ନାଇଁ ଲାଗେ, ଘଣ୍ଟେ ବାଗିର୍ ଲାଗ୍ବା, ଛାଡ଼ିକରି ପଲେଇ ଆସ୍ମି ଭଲ ବୋଇଲେ ତ ଆଇସି। ଆଉ ଛୁଆମାନେ ସବୁ ସ୍କୁଲ୍ ବି ଗଲେ। କାଲ୍କେ ଯାଇକରି ମୁଇଁ ଯିମି। ଆଜି ଦେଖମା, ଭିଡ଼ିଓଟା କଣ୍ଟିନ୍ୟୁ କରିଥାଉନ୍, କାଣା କାଣା ହଉଛେ, ମୁଇଁ ଯାହା ବି ହେବା ଆପଣଙ୍କର ସାଙ୍ଗେ ସେୟାର କରମି। ମୋର୍ ନାନୀ ନାଇଁ ନ ଆସିନି, ହେଇଯାଇଛେ, କୁଲର୍ ବି ଚଲୁଛେ, ଆବାଜ ଟିକେ। ଭିଡ଼ିଓଟା। ତ ଇଟା ହଉଛେ ଉପର ବେଲା ଟାଇମ୍, ଟାଇମ୍ ହେଲାନ 4, 4:30 ବାଜିଲାନ। ଆର୍ ଆମର୍ ମୁଡ଼୍ ମାନେ ଦେଖୁନ୍, ଦୁଇ ଲୁକ ଖୁପା ହେଇଛୁଁ ଆର୍ ଦୁଇ ବହେନ୍ ଇଟା ଲାଗି ପଡ଼ଲୁନ ରୁଟି ତରକାରୀ କରବାକେ ବୋଲେ ରାନ୍ଧବାର୍କେ। ଆଗୁ ବଢ଼ି ପୁଡ଼ି ଟିକେ ରାନ୍ଧି ଦଉଁ ବୋଲଛେ ମୋର୍ ନାନୀ। ବଢ଼ି ପୁଡ଼ି ରାନ୍ଧି ଦେମା ବୋଲେ ନାଇଁ କେଁ ଝାଲ୍ ଝୁଲା ବି ନାଇଁ, ବୋଲେ ସଫା ହେଇଯିମା, ଗାଧି ଗୁଧା କରି ଆସ୍ଲେ ବୋଲଛେ। ତ ହଁ, ହେନ୍ତା ବଢ଼ି ପୁଡ଼ି ରାନ୍ଧି ଦେମା ବୋଇଲୁ ଆର୍ ଦୁଇ ଲୋକ୍ କଥା ହେଇ ରାନ୍ଧି ପକଉଛୁଁ। ଆର୍ ସେ ଅଟା ଚିଟକୁଛେ ଆଉ ମତେ ତୁନ୍ ଶାଗ୍ ଟିକେ କାଟୁଛେ, ଝାଁମ୍ ଝାଁମ୍ ବସାମା ବୋଲଛେ। ତ ଇଟା ମୁଇଁ ପତର୍ କୁବି ଆଲୁ ବାଇଗନ୍ ମିଶେଇକି ତରକାରୀ ରାନ୍ଧ୍ମି, ତ ସେ କହୁଛେ ତୁଇ ତରକାରୀ ବସାବୁ, ଭଲ୍ ଲାଗ୍ସି ବୋଲଛେ। ତ ହଁ, ତରକାରୀ ତ ବସେଇଦେମି, ବାକି ରୁଟି ପାତି କେନ୍ତା କରବୁ କି ଜାନେ, ନାଇଁ ହେଲେ ତ ରୁଟି ବି କରିଦେମି ବୋଲଛନ୍, ତ ହଁ ବୋଲଛେ। ଆଉ ମୋର୍ ରୁଟି କରବା ଜରୁରୀ ବି ଥିଲା, କାଏଁଥିର୍ ଲାଗି ମୋର୍ ବଇଁ ଆଉ ସେ ବାବୁ ଅରୁଆ ଭାତ୍ ଖାଇଥିଲେ, ତ ତାଙ୍କର୍ ଲାଗି ବି ରୁଟି କରବା ଥିଲା। ତ ରାତିକା ରୁଟି ଆଉ ତରକାରୀ। ସେ ନାନୀ କହୁଥିଲା କି ପୁରୀ କର୍ମା ତ ଖାଏମା ବୋଲୁଥିଲା। ମୁଇଁ ବୋଇଲି କି ନି ଦେଖ, ଦେଖ, ରାତି ଯଦି ପୁରୀ କର୍ମା ତ ଅଜିନିଆ ହେଇଯିବା, ଉଷୁନ୍ଦ୍ରା ରହେମା ନା, ତ ଅଜିନିଆ ହେଇଯିବା ପୁରୀ ଜିନିଷ୍, ଜୀର୍ଣ୍ଣ ନାଇଁ ହୁଏ, ତ ସେଥିର୍ ଲାଗି ବି ଆମକୁ ଅଜିନିଆ କି ଝାଡ଼ା ବାନ୍ତି ବି ହେଇଯିବା। ଆର୍ ଗରମ୍ ବି କେନ୍ତା ହଉଛେ ନାଇଁ କହନ, ଆରୁ ବର୍ଷା ଟିକେ ଟିକେ ଆରୁ ଖରା ଟିକେ ଟିକେ ହଉଛେ, ସେଥିର୍ ଲାଗି ବୋଲି ବି ଗରମ୍ ହେଇଯାଉଛେ। ତ ତାହାକେ ମୁଇଁ ମନା କଲି, ନାଇଁ କରୁଁ ବୋଇଲି, ତ ସେ ହଁ ଠିକ୍ ଅଛେ ବୋଇଲା, ଆର୍ ପରଠା କରିଦେମା ବୋଇଲୁ। ଆଉ ଦୁଇ ଲୁକ କଥା ହେଇ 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 ଇଟା ରାନ୍ଧୁଛୁଁ ଦୁଇ ବହେନ୍। ସେ ସବୁବେଲେ ଖାଲି କହୁଛେ କି କାଁ ହେଲା ସାନ୍ ବାବୁକେ ନାଇଁ ଆନଲୁ ବୋଲଛେ, ତ ମୋର୍ ପୁଅ ସାନ୍‌ଟାକେ କାଁ ହେଲା ତୁଇ ନାଇଁ ଆନଲୁ ବୋଲଛେ। ମୁଇଁ ବୋଇଲି କି ସେ ସୋମବାର୍ ଦିନେ ସ୍କୁଲ୍ ଯାଇଛେ, ତ ତାହାର୍ 4 ବେଲ୍ ଦେଖ ଛୁଟି ହେବା, ସେଥିର୍ ଲାଗି ବୋଲି ମୁଇଁ ତାହାକେ ନେଇ ନି। ଆର୍ କେନ୍ ରବିବାର୍ ଦିନ୍ଟାକେ ପଡ଼ଲେ କି କାଏଁଟାକେ ପଡ଼ଲେ ତ ଆନ୍ମି ନା, ତ ହେନ୍ତା ମୁଇଁ ତାହାକେ ବୋଲଛେଁ। ତ ସେ କହୁଛେ ତୁଇ ନାଇଁ ଆନଲୁ ଯେ ଭଲ୍ ନାଇଁ ଲାଗଲା ଛୁଆ ଗୁଟେକେ, ଆର୍ ତୁଇ ଯେବେ ଆସ୍ବୁ ତ ଧରିକରି ଆସ୍ବୁ ବୋଲଛେ ଆର୍ କହୁଛେ। ତ ମୁଇଁ ହଁ ବୋଲଛେଁ। ଆର୍ କାଣା ହେଇଛେ କି ତାର୍ ଘରେ ଆର୍ ଛୁଆ ବି ନାଇନ, ତ ଇ ଗୁଟେ ଛୁଆ ଗଲେ ତାହାକେ ଭଲ୍ ଲାଗ୍ସି, ଗୁନ୍ଦୁଲ୍ ଗାନ୍ଦୁଲ୍ ହଉଥିସି, ସବୁଙ୍କର୍ ଆଡ଼ୁ ଚିହ୍ନା ଜନା, ଆର୍ ସବୁବେଲେ ଖାଉଥିସିନ, ତ ମତେ ସବୁବେଲେ ପଇସା ମାଗୁଥିତାନ ବୋଲଛେ ଆର୍ କହୁଛେ ସେଟା। କେତେ ଥର୍ ଘିନିକରି ଖାତାନ ଛୁଆ ଆସିଥିଲେ, ତୁଇ ହେନ୍ତି ହେଇଛୁ ଯେ ମେଲା ଲାଗୁଛେ ବୋଲଛେ। ଆର୍ ଏଟା କଥା ହେଇ ରାନ୍ଧୁଛେ ଆଉ ସେ ପତର୍ କୁବିକେ ଏଟା ସିଝେଇ ଦେଇଛେ ଆର୍ ମତେ ରାମ୍ପି ହେବୁ ଯା ବଏଲା। ତ ମୁଇଁ କାଟି କୁଟା ଦେଲି ଆଉ ଏଟା ଦେଖୁନ୍, ମୁହଁ ମୁହାଁ ଟିକେ ଧୁଇ ଧୁଆ କରି ରାମ୍ପି ରୁମ୍ପା ହେଇକରି ପାଉଡର୍ ପୁରା ଟିକେ ମାଖି ପକେଇଛେଁ। ଆଉ କାଣା ହେଇଛେ କି, ଦୁକାନ୍‌କେ ଟିକେ ଯିବାର୍ ଅଛେ, ସେଥିର୍ ଲାଗି ବି ରନ୍ଧା ବଢ଼ା ଟିକେ ଜଲ୍ଦି ସାରୁଁ ବଏଲୁ। ଆଉ ପୂଜା ପାଠ୍ ନିକେ ଯିବ ଦେଖ, ସମସ୍ତେ ଆସିକି ଠିଆ ହେଇଥିବାର, ଇ ଲୋକ୍ ବାହାରବ, ସେଟା ବି ଭଲ୍ ନାଇଁ ଲାଗେ। ତ ସେଥିର୍ ଲାଗି ମୋର୍ ନାନୀ ବଏଲା କି ନାଇଁ, ଆଗୁ ରନ୍ଧା ବଢ଼ା କରିଦଉଁ, ତାପରେ ଯାଇକି ରାମ୍ପି କୁରି ହେମା, ଦୁକାନ୍‌କେ ଯିମା, ତାପରେ କାଞ୍ଚି କୁଞ୍ଚା ହେଇଯିମା ବଏଲା। ତ ହଉ ଠିକ୍ ଅଛେ, ହେନ୍ତା କଥା ହେଲୁ। ଆଉ ଏଇଟା ମୁଇଁ ଦେଖୁନ୍ ରାମ୍ପି କୁରି ହେଇଛେଁ, ଆର୍ ମୋର୍ ନାନୀ ବି ରାମ୍ପି କୁରି ହେଲାନ। ଆର୍ ଦୁଇ ଲୋକ୍ ଏଇଟା ଦୁକାନ୍‌କେ ବାହାରିଛୁଁ ବଏଲା, ନଡ଼ିଆ ନୁଡ଼ି ଆନବାର୍ ଲାଗି ଦୁଇ ବହେନ୍ ଏଟା ବାହାରିଛୁଁ। ଚାଲ୍ ଆଉ ଘିନିକରି ଆନମା, ଆର୍ ଥୁଇଦେମା ବୋଲୁଛେ, ତ ଦୁଇ ଲୋକ୍ ବାହାରି ପଡ଼ିଛୁଁ। ଆର୍ ତାର୍ କପଡ଼ା ଲତା ସବୁ ଦେଖୁନ୍ ଜାଗା ନାଇନ, ତ ସେଥିର୍ ଲାଗି ବି ସେ ଅଡ଼ାରେ ସବୁ ରଖିଛେ। ଆଉ ଏଟା କୁଲର୍ ଲାଗିଛେ ଯେ ନାଇଁ ଯେନ୍ତା ଉଡୁଛେ ନାଇଁ କହନ, କପଡ଼ା ଲତା ବି କୁଲର୍ ନାଇଁ ଲାଗଲେ ରହି ବି ନାଇଁ ହେବା, ତ ସେଥିର୍ ଲାଗି ଏଇଟା କପଡ଼ା ବି ଉଡୁଛେ। ଆଉ ଚାଲୁନ୍ ଯିମା, ମୁଇଁ ଦୁକାନରୁ ଟିକେ ଆସି, ତାପରେ ଯାଇକି ଦେଖମା କାଣା କାଣା ହଉଛେ ଯେ। କଥା ହଉଛେଁ ମୁଇଁ ଆପଣମାନଙ୍କର ସାଙ୍ଗେ, ବେଟ୍ କରୁଛେଁ। ତ ଇଟା ଦେଖୁନ୍, କାଞ୍ଚା କୁଞ୍ଚି ଆମର୍ ସରଲାନ ବେଲେ ଗାଧି ଗୁଧା କରି ଉପରେ ବେଲେ ଆସ୍ଲୁନ। ଆମକୁ 7 ବାଜିଗଲା ଯେତେବେଲେ ଆମେ ଗାଧି କରି ଘରକେ ଆସ୍ଲୁ। ଆଉ ଇଟା ମୋର୍ ନାନୀ ବୋଲଛେ କି ତୁଇ ବତି ଭିଜା, ଆଜି ଟିକେ ସଅ ବତି ଦେମା ବୋଲୁଛେ। ଟିକେ ଗନି ଗୁନା ଦେବୁ ଆର୍ ଭିଜେଇ ଭୁଜା ଦେବୁ ବୋଲେ ମୁଇଁ 108ଟାର ଆଜି ଆଲତି ଦେମା ବୋଲୁଛେ। ତ ହଁ, ଠିକ୍ ଅଛେ ବୋଇଲି ମୁଇଁ, ଆଉ ଭିଜେଇ ଭୁଜା ଦଉଛେଁ ତାହାକେ, ଗନି ଗୁନା ବି ଟିକେ ଦେମି। ତୁଇ ହିଆଡ଼େ କର୍ ଆଉ ମୁଇଁ ସବୁ ଇଆଡ଼େ ରେଡି କରୁଥିସି ବୋଲଛେ। ଆର୍ କାଣା ହେଇଛେ କି ଦେଖୁନ୍, ଜାଗର୍ ମାନେ ଯେନ୍ ଅଛେ ନି, ଘର୍ ପାଖେ ପାଖେ ସମସ୍ତେ ଯାକ ଦେଇ ଦେସନ୍। ତାଙ୍କର୍ ଛୁଆ ପିଲା ଦେଖୁନ୍, ସେମାନେ ରନ୍ଧା ବଢ଼ା କରବେ, ତାପରେ କି ଯିବେ। ରନ୍ଧା ବଢ଼ା ସାରି ଦେସନ୍, ଫେର୍ ବି ତାଙ୍କ କାଣା କରସନ୍ କି ପୂଜାଟା ଇଠାନେ ଟିକେ ଆଗୁ କରସନ୍, ସଂକଳ୍ପ କରୁଥିସନ୍, ତ ସେଥିର୍ ଲାଗି ଟିକେ ଡେରି ଲାଗ୍ସି। ତ ସେମାନେ ପଛେ ଫେର୍ ଯାଉଥିସନ୍ ଛୁଆ ପିଲା ଖୁଏଇ ଖୁଆ କରି। ଆର୍ ହେନ୍ତା ବୋଲିକିରି ମୋର୍ ନାନୀ ଘରନ ସବୁ ଜାଗର୍ ଥୁଇ ଦେସନ୍। ଇତାର କିଏ ନିନ ନା ଛୁଆ ପିଲା, ତ ସେଥିର୍ ଲାଗି କିଏ ନିନ ବୋଲେ ସେ ବାବୁ ତ ବଡ଼୍ ହେଲାନ, ସେ 9-10 ବଜେ ଭାତ୍ ଖାଏବା, ରୁଟି ଖାଏବା। ତ ସେଥିର୍ ଲାଗି ବୋଲସନ୍ କି ତମେ ତ ଆଗୁ ଯାଏସ ତ ଆଗୁ ନେଇକରି ଥୁଇଦେବ, ତ ସେନେ ପୂଜା କରୁଥିବେ ବୋଲସନ୍। ଆର୍ ସମସ୍ତେ ଦେଖୁନ୍, ଆନିକି ଜାଗର୍ ମାନେ ଥୁଇ ଥୁଇ ଦେଇଛନ୍। ତ କେଡ଼େ କେଡ଼େ ଡେଙ୍ଗା ଡେଙ୍ଗା ଜାଗର୍ ମାନେ ଧରି ବି ସେଟା ନାଇଁ ହଉଥେଁ ଯେତେବେଲେ ଧରିକିରି ଗଲୁଁ। ତ ଇଟା ଦେଖୁନ୍, ମୁଇଁ ବତିକେ ତାର୍ ଭିଜେଇ ଦେଲି ଆଉ ଗନି ବି ଦଉଛେଁ। ଆଉ 108ଟା ବତି ତୁଇ ଗନି ଦେ, କର୍ପୂରକେ ଦେଇଦେ ତାର୍ ଉପରେ ଯେ ଆମେ ଆଲତି ଦେମା ବୋଲଛନ୍। ଦୁଇ ପାଲି ହେଲାନ ଦେମି ଦେମି ବୋଲି ଭାବିଛେଁ ତ ନାଇଁ ଦେବା, ସେଥିର୍ ଲାଗି ବୋଲି ଆଜି ଦେମି ବୋଲଛେ, ଏଇଟା ଦଉଛେ। ତ ମୁଇଁ ହେନ୍ତା କରିଛେଁ। ଆର୍ ସବୁ ଦେଖୁନ୍, ବେଲ୍ ପତର୍ ଆର୍ ଫୁଲ୍ ନଡ଼ିଆ ସବୁ କିଛି ଇଟା ଯୁଗେଇଛେ। ତ ବତି ଆଉ ଡବା ଆଉ ଘି ସମସ୍ତେ ଯାକ ଦେଇକରି ଯାଇଛନ୍ କି ଦେବ ବୋଲି। ଆର୍ ସବୁ ଧରି ନାଇଁ ହୁଏ, ଦେଇ ତ କରି ଯାଇଛନ୍, ହେଲେ ଧରି ବି ନାଇଁ ହଉଥେଁ ସେଟା ଯେତେବେଲେ ଧରିକିରି ଗଲୁଁ। ଆମର୍ ପୁଅ ଇନୁ ଆସ୍ଲାନ ତ ସେ ଟିକେ ଦେଖୁନ୍ ଫେର୍ ଭିଡ଼ିଓ କରୁଛେ, ଏନ୍ତା ବଢ଼ିଆ ସିନ୍। ଆଉ ମୋର୍ ମା, ମୋର୍ ମାଉସୀ ତ ବଇଛନ୍। ମାଉସୀ ଧନେ ବୋଲେ ମତେ ନିନି ମା ବୋଲସି, ଏବେ ଏବେ ମାଉସୀ ବୋଲାନ। ତ ଏବେ ଯେ ପଚରାଲେ ମାଉସୀ କିଏ ଆଇଛେ ବୋଲେ, ମୋର୍ ମାଉସୀ ଆଇଛେ ବୋଲସି, ନାଇଁ ହେଲେ ଲୋକ୍ ବୁଝି ନାଇଁ ପାରନ୍ ବୋଲସି। ଇହାଦେ ଟାଇମ୍ ହେଇଗଲାନ 8, ଆଉ ଆମେ ବାହାରି ପଡ଼ଲୁନ ଏଇଟା ସେନ୍କି ଯିବାର୍ କେ, ଯେନ ପୂଜା କରୁଛନ୍ ସେନେ। ହଁ। ତ ଆମେ ଖାଲି ଛାଡ଼ିକରି ଆଇଥିମୁ, ତାପରେ ଆମେ ଯିମୁ ରେଡି ହେଇକରି। ଆପଣମାନେ ଦେଖୁଥାଉନ୍, ରାତିର ଭିଡ଼ିଓଟା କଣ୍ଟିନ୍ୟୁ ହେଇଥିବା। ଆଉ ଏନ୍ଜୟ ବି କରୁନ୍, ଆମେ ବି ଏନ୍ଜୟ କରୁଛୁଁ। ସବୁ ରେଡି ହେଇଛେ, ଆମେ ଆଗକୁ ଛାଡ଼ିକରି ଆସୁ, ତାପରେ ଆମେ ଆପଣଙ୍କୁ କଥା ହଉଛୁଁ। ତ ଇଟା ଦେଖୁନ୍, ଆମେ ଯେନ ପୂଜା କରୁଥିଲେ ସେନ୍କେ ଯାଇଛୁଁ, ପହଞ୍ଚି ଯାଇଛୁଁ। ଆଉ ଇନେ ବାମନ ଗୋସାଇଁ ଆସିଲେନ। ଆଉ ଦେଖୁନ୍, ସବୁ ଏନ୍ତା ଚିତ୍ର ବିଚିତ୍ର କାଟବାର୍ ଲାଗି ହିଁ ଆମେ ଆଗୁ ସବୁ ସାମାନ ଆନିକି ଥୁଇଦେଲୁ। କାଣା ହେସି, ସମସ୍ତଙ୍କର ଜାଗର ବସାସନ୍, ସେମାନେ ଯେତେ ଫୁଲ୍ ପାଇଥିସନ୍, ସମସ୍ତଙ୍କର ମାଲା ଗୁନ୍ଥସନ୍। ତ ସେଥିର୍ ଲାଗି ବୋଲି ସମସ୍ତଙ୍କର ଭୋଗ ଆଗୁ ପଠା ହେସି, ଆଉ ସମସ୍ତେ ଯାକର ଆଗୁ ପଠେଇ ବି ଦେସନ୍। ଆଉ ଇଟା ଦେଖୁନ୍, ଆମେ ରେଡି ହେଇକିରି ବାହାରିକିରି ଯାଉଛୁଁ 9:30 ବଜେ ଆଡ଼େ। 9:30 ବଜେ ଗଲୁନ, ଏନ୍ତେ ତ ଯାଇଥିଲୁ, ଟିକେ ରହିଗଲୁ। ତ ଇଟା 9:30 ବଜେ ଆଡ଼େ ଯାଉଛୁଁ। ଆଉ ଇନ ଲାଇଟ୍ ବି ନାଇଁନ, କାଁ ହେଲା ଯେ ତାଙ୍କ ରୋଡ଼ର ଲାଇଟ୍ ନେ ଫ୍ୟୁଜ୍ ହେଇଛେ କି କାଣା ହେଇଛେ ବୋଲୁଥିଲା ସେ, ଆମର୍ ବାବୁ ହେନ୍ତା ବୋଲୁଥିଲା। ତ ଇଟା ଦେଖୁନ୍, ଦୁଇ ଲୋକ ଯାଇଛୁଁ, ଦୁଇ ଲୋକ କାଣା ସମସ୍ତେ ଯାଉଛୁଁ, ଯାହା ବି ଅଛନ୍ ତାର୍ ଦେରେନ୍ ଜେଠାନ୍ ସମସ୍ତେ ସେ ନାନୀ ମାନଙ୍କର୍ ସାଙ୍ଗେ ଯାଉଛୁଁ। ଆର୍ ଦୁଇ ଲୋକର୍ ଶାଢ଼ୀ ଏକେ ଦିଶୁଛେ, ତ ଇଟା ହସୁଛୁଁ। ଯେତେବେଲେ ଆମେ ଲାଇଟ୍ ପାଖ୍କେ ଆସ୍ଲୁ ନେ, ଦୁଇ ଲୋକର୍ ଶାଢ଼ୀ ଏକେ ଦିଶଲା, ତ ଦୁଇ ବହେନର୍ ଶାଢ଼ୀ ଏକେ ଦିଶୁଛେ ରେ ବୋଲଛେ। ଆଉ ଏଇଟା ଭିତରକେ ଦେଖୁନ୍, ମୁଇଁ ଗଲି ଆଉ ପୂଜା ଦେଖୁନ୍ ଆରମ୍ଭ ଯେନ୍ ହେଇଥିସି, ସେଟା ସଂକଳ୍ପ କରସନ୍। ଯେନ୍ ମାନେ ନୂଆ କରୁଛନ୍, ଯେନ୍ ମାନେ ମଲା ମିର୍କିଟିଆ ଘର୍ ଯାଇଥିସନ୍, ସେମାନଙ୍କର ସବୁ ସୂତା ଫିକି ଦିସନ୍ କିନି, ତ ଫେର୍ ଏଟା ଡବଲ୍ ସେମାନେ ବାନ୍ଧସନ୍, ସେଟା ସଂକଳ୍ପ କରିଦେସନ୍। ତ ମୁଇଁ ଯେନ୍ ପହେଲା କଲି, ମୋର୍ଟା କଲି, ମୁଇଁ ସଂକଳ୍ପ ହେଇଛେଁ ଆଉ ମୁଇଁ ସୂତା ବାନ୍ଧଲି। ମୋର୍ ତ ଗୁଆ ବସେଇ ଦେଇଛନ୍, ତ କିଛି ନି ହୁଏ ବୋଇଲେ ବାମୁନ୍। ତ ଯେନ୍ମାନେ ଗୁଆ ବସେଇ ଦେଇଥିସନ୍, ଯେତେ ଯେବେ ହେଲେ ବି ଚଲସି ବୋଇଲେ। ଆଉ ସେମାନେ ଏଇଟା ବାନ୍ଧୁଛନ୍ ମୋର୍ ନାନୀକେ। ମୋର୍ ନାନୀ ଗୁଟେ ମିର୍କିଟିଆ ଘର୍ ଯାଇଥିଲା, ମଲା ଘର୍, ତ ସେଥିର୍ ଲାଗି ବୋଲି ତାର୍ଟା ଛିଡ଼େଇ ଦେଇଥିଲା ଆର୍ ବାନ୍ଧଲା। ଇଟା ଦେଖୁନ୍, ଆମର୍ ପିଚକୁଡ଼ିକେ, ପିଚକୁଡ଼ି ବୋଇଲେ ଏଇଟା ମୋର୍ ନାନୀ ଦିଅରର୍ ଝି, ତ ମୋର୍ ବି ଝି ହେବା ସେ। ତ ତାକେ ହସ୍ ତ ରେ ମା ଟିକେ ବୋଇଲେ ସେ ନାଇଁ ହସ୍ବାର୍, ଆର୍ କେନ୍ତା ବଢ଼ିଆ ସେ ଦେଖୁଛେ। ଦେଖୁନ୍, ଏତେ ସୁନ୍ଦର୍ ଦିଶୁଛେ ନାଇଁ କହନ। ଇତାକେ ଦେଖିଲେ ମୋର୍ ସାନ୍ ପୁଅକେ ସୁର୍ ପଡ଼େ ସେଠାନେ। ମୁଇଁ ସବୁବେଲେ ଖାଲି ମୋର୍ ପୁଅ, ମୋର୍ ପୁଅ ବୋଇ ଲାଗେ ତାହାକେ ଦେଖିଲେ। ଦୁଇ ଲୋକର୍ ଚେହେରା, ଦୁଇ ଭାଇ ବହେନ୍ ବଲବ ଯେନ୍ତା ସୁନ୍ଦର୍ ଦିଶୁଥିସନ୍ ଯେ, ସେ ବି ଏନ୍ତା ଦିଶୁଛେ, ମୋର୍ ସାନ୍ ପୁଅର୍ ବାଗି ସେ ବି ଦିଶୁଛେ। ଆର୍ ସାରା ରାଏତ୍ ସେ ଚେତିଥିଲା ବି ଦେଖ, କେତେବେଲେ ଆଏଁଖ୍ ବି ନାଇଁ ମୁଜି। ଆର୍ କେତେ ବାଜଲା, 2:30 କି 3 ବାଜଲା, ତାପରେ ଟିକେ ଶୁଇଲା, ତାପରେ ଫେର୍ ଉଠି ପଡ଼ଲା। ଆଉ କେତେବେଲେ ସେ ଶୁଇବାର୍ କେ ବି ମନ୍ ନାଇଁ କରୁଥାଇ। ଆଉ ଠିକ୍ ଏତେବେଲେ ଦେଖୁନ୍, ଗୁଟେ ଆମ୍ବୁଲାନ୍ସଟେ ଆସ୍ଲା କି ଗୁଟେ ଆକ୍ସିଡେଣ୍ଟ କି କାଣା ହେଇଥିଲା ଯେ ଠିକ୍ ଇ ବାଟୁ ଦେଇକରି ଇଟା ଗଲା 108ଟା। ତାପରେ ଏଇଟା ଦେଖୁନ୍, ଆମେ ଇନେ ବର୍ ପିପଲ୍ ଗଛେ ଏଇଟା ପୂଜା କରୁଛୁଁ। ଆଗୁ ବୃନ୍ଦାବତୀ ନ ପୂଜା କରସୁଁ, ତାପରେ ଯାଇକି ବର୍ ପିପଲ୍ ଠାନେ ପୂଜା କରସୁଁ। ହେଲେ ଅଲଗା ଅଲଗା କରସୁଁ। ଆଉ ଇନେ ଅଖଣ୍ଡଟା ସବୁବେଲେ ଜଲୁଥିବା, ସକାଲ ପୁଆ ତକ୍ ଜଲବା ଏଇଟା। ଆର୍ ଯେନ୍ କର୍ତ୍ତା ହେଇଛନ୍ ଯେନ୍ ମାନେ, ସେମାନେ ଏଇଟା କରୁଛନ୍। ଆଉ ଇ ମାନେ ସବୁ କାମ୍ ବି ଇନର୍ କରସନ୍। ତାପରେ ଦେଖୁନ୍, ଆମର୍ ଇଟା ହେଇଛେ ସାଧୁ ସେବା। ତ ଯେତେବେଲେ ଆମେ ତୁଳସୀ ଗଛନ ପୂଜା କରି ସାରଲୁ ବର୍ ପିପଲ୍ନ, ତାପରେ ଇଟା ଆମର୍ ସାଧୁ ସେବା ହେଲା। ସାଧୁ ସେବାରେ ଦେଖୁନ୍, ଇନ ଯେନ୍ ସାଧୁ ସେବା ମାନେ କରୁଛନ୍ ଆଜ୍ଞା, ପୁରା ଲାଇନ୍ ଯାକର୍ ପଇସା ଦଉଛନ୍। ତ ଏଇଟା ସାଧୁ ସେବା ଖାଲି ନି, ବାହ୍ମନ୍କେ ଗୋଡ଼ ଧୁଇକରି ସାଧୁ ସେବା କଲୁ। ଆର୍ ସେଟା ଯେନ୍ତା କରି ସାରଲୁ, ତାପରେ ଅଲତା ମାଖ ବୋଇଲେ, ତ ସମସ୍ତେ ଏଇଟା ଅଲତା ମାଖୁଛୁଁ। ମୋର୍ ନାନୀ ଏଇଟା ମାଖୁଛେ, ଆଉ ତାପରେ ମୁଇଁ ମାଖ୍ମି। ଆଉ ଇନେ ସେ ନିନି ବି ମାଖୁଥିଲା, ତ ତାହାକେ ମଖି ସାରଲୁନ। ତାର୍ ବି କେନ୍ ଆଡ଼େ ଲାଗିଛେ, କେନ୍ ଆଡ଼େ ନାଇଁ। ଆଉ ଇଟା କାଣା ହେଇଛେ କି ଅନ୍ଧାର ହେଇଛେ, ସେଥିର୍ଲାଗି ବୋଲି ଇ ଜାଗାରେ ମୁଇଁ ଲାଇଟ୍ ବି ମାରିଛେ ମୋର୍ ମୋବାଇଲ୍ରେ। ଆର୍ ତିନ୍ ଚାରିଟା ଦନା କରିଛନ୍, ସମସ୍ତଙ୍କୁ ତାମାନେ ଅଲତା ବି ଦେଇଛନ୍ ସମସ୍ତେ ମାଖବାର୍ ଲାଗି। ଗୁଲେଇ ଗୁଲେଇ ହେଇକରି ସମସ୍ତେ ଅଲତା ବି ମାଖୁଛନ୍। ଦେଖୁନ୍, ମୁଇଁ ତ ପୁରା ଲାଷ୍ଟକେ ଲଗାଲି, ମୋର୍ ନାନୀ ଲଗେଇ ସାରଲା, ତାପରେ ମୁଇଁ ଲଗେଇଛେଁ। ତ ଭଲ୍ ଲାଗଲା ଇନୁ ସମସ୍ତେ ଯାକର୍ ବି ଆସ ଯ ବୋଲି ମତେ ତାମାନେ ଜବରଦସ୍ତି ବି କରୁଥାନ୍। ଏନ୍ତା ଲୋକ୍ ଯେନ୍ତା କଥା ନି ହନ୍, କେନୁଟା କି ଜାନେ ବସନ୍ ଲୋକ୍, କଥାବାର୍ତ୍ତା ବି ନାଇଁ ହନ୍। ହେଲେ କାଁ କରବ, ଇନେ ସମସ୍ତେ ମତେ ଇନ ନାଚସନ୍ ନା, ନାଚୁଛନ୍, ଏବେ ତ ସବୁନ ନାଚୁଛନ୍ ଦେଖିବି। ଯେନ ବି ରାମାୟଣ ହଉ କି ଯେନ ବି ଜାଣା ଟିକେ ହଉ, ସପ୍ତାହ ବସିଥାଉ, ସମସ୍ତେ ଏବେ ନାଚୁଛନ୍। ତ ସେମାନେ ମତେ ଜୋର୍ ଜବରଦସ୍ତି ଘିଚୁଥାନ୍, ଆସ ହୋ ନାଚ୍ମା, କେତେ ସାଙ୍ଗ ବୋଲବେ ତ କେତେ ବହେନ୍ ବୋଲବେ ତ ଆସ ହୋ ନାଚ୍ମା ନାଚ୍ମା ବୋଲି ସେମାନେ ମତେ ଘିଚି ଦଉଥାନ୍। ଆଉ ଇଟା ଦେଖୁନ୍, ସବୁ ଗିନେ ମର୍ଦ୍ଦମ୍ ସବୁ ବାଜୁଛେ, ଆର୍ ଆମେ ଦେଖୁନ୍ ଇଟା ତାମାନେ ବେଢ଼ା ବୁଲୁଥିଲୁ। ଆଉ ସେ ନିନି ବି ଶୁଇ ପଡ଼ଲା। ଦେଖୁନ୍, ଏତେ ବେଲେ କି ଶୁଇଲା ସେ, ହେତେ ବେଲେ ଆସୁନ୍ ସାନେ ଶୁଇଲାନ, ଏତେ ବେଲେ ଶୁଇଲା। ଇଟା ବେଢ଼ା ବୁଲୁଛୁଁ। ଆଜି ଭିଡ଼ିଓ ଯଦି ଆପଣଙ୍କୁ ଟିକେ ବି ଭଲ୍ ଲାଗ୍ବା ତ ଲାଇକ୍ ଟିକେ, ସବସ୍କ୍ରାଇବ୍ ଟିକେ କରବେ, ଆଉ ସପୋର୍ଟ କରବେ, ଆର୍ କମେଣ୍ଟ ବକ୍ସରେ ଜଣାବେ କେନ୍ତା ଲାଗଲା ଆଜିର ଭିଡ଼ିଓ ଯେ ମୋର୍। ଆଉ ଇଟା ଦେଖୁନ୍, ଏତେ ବେଲେ ବି ଥଣ୍ଡା ଟିକେ ନାଇଁ ଲାଗବାର୍ ଆଉ। ସଂସାର ସାର ଭଜେ ପ୍ୟାରେ ମୂଢ଼ ନର। ରାମ ନାଟା ସଂସାର ସାର ଭଜୁ ଭାରେ ମୂଢ଼ ନର। ରାମ ନାଟା ସଂସାର ସାର ଭଜୁ ଭାରେ ମୂଢ଼ ନର। ରାମ ନାଟା। ତ ଗିନି ମୁର୍ଦୁମ୍ ବାଜିକରି ଜାଗାଟା ତାମାନେ ଗହଲି ଲାଗି ଯାଉଛେ, ଭଲ୍ ଲାଗ୍ସି ଏନ୍ତା ଜାଗା ମାନକୁ। ତ ଆଜି ଭିଡ଼ିଓଟା କେନ୍ତା ଲାଗଲା ଯେ ବତାବେ। ଯଦି ଭିଡ଼ିଓଟା ଟିକେ ଭଲ୍ ଲାଗଲା ତ ଲାଇକ୍ ଟିକେ, ସବସ୍କ୍ରାଇବ୍ ଟିକେ କରବେ, ସପୋର୍ଟ ବି ଟିକେ କରବେ। ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ଟିକେ ସେୟାର କରିଦେବେ। ଇନେ ରଖୁଛେଁ, ଦେଖା ହେମା ନେକ୍ସଟ ଭିଡ଼ିଓକେ। ଜୁହାର, ଗୁଡ୍ ନାଇଟ୍।